ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ବ୍ଲଗ୍ଟା ଆଜି ଇନୁ ଷ୍ଟାର୍ଟ କର୍ମା। ଆମେ ଇଟା ବାହାରିଲୁ ମଲ୍। ଆଜି ଆମେ ଯାଉଛୁଁ ମୁଭି ଦେଖି, ସେଟା ଫିର୍ ଓଡ଼ିଆ ମୁଭି। ଆମର୍ ପାଖର୍ ଗୁଟେ ମଲ୍ରେ ଓଡ଼ିଆ ମୁଭି ଲାଗିଛେ, ତ ଆମେ ଯାଉଛୁଁ। ଯେନ୍ ଏବେ ନୂଆ ଯେନ୍ ନାଇଁ ବାହାରିଛେ, ମାନେ ବୋଉ ବୁଟୁ ଭୂତ, ସେ ମୁଭି ଆମେ ଇଟା ଦେଖି ଯାଉଛୁଁ। ଚାଲୁନ୍ ଯିମା। ଏଟା ଆମେ ବସ୍ଲୁ କାର୍ରେ ଆଉ ଏଟା ଯାଉଛୁଁ। ଦେଖୁନ୍, ପାର୍କର ନଜାରା ଏନ୍ତା ମର୍ଣ୍ଣିଂରେ ବହୁତ ବଢ଼ିଆ ହେଇଛେ। ଏଟା ଟାଇମ୍ ହେଇଥିଲା 10 o'clock। ଏଟା ଆମେ ବାହାରି ପଡ଼ଲୁ। ଦେଖୁନ୍, ବାବୁର ନାଟକ ସବୁ ନ ଷ୍ଟାର୍ଟ ହେଇଛେ ଦୁଷ୍ଟାମି, ଆଉ ସେନ୍ତାରେ ବସୁଁ ବୋଲଛେ ଏଇଟା। ଏଟା ପହଞ୍ଚି ଗଲୁ ମଲ୍। ମଲ୍ ଭିତରେ ଜାଗା ହିଁ ନି ଥାଇ, କାଏଁ ହେଲେ କି ୱିକେଣ୍ଡ ଥିଲା ନା, ସଣ୍ଡେ ଥିଲା। ତ ଦେଖୁନ୍, ପାର୍କିଂ ଖୋଜୁଛୁଁ ଆମେ। ତାପରେ ଫାଇନାଲି ଗୁଟେ ପାର୍କିଂ ଜାଗା ଆମକୁ ମିଲିଗଲା। ତ ସେନ ଆମେ କାର୍ ରଖଲୁ ଫେର୍ ଆଉ ଚାଲଲୁ ଉପରକେ ମୁଭି ଦେଖି। ପ୍ରାୟ ମାନେ ୱିକେଣ୍ଡରେ ହିଁ ଭିଡ଼ ଥିସି, ଅଲଗା ଟାଇମ୍ରେ ଯିବେ ବେଲେ ଏତେ ଭିଡ଼ ନି ଥାଏ। ସଟରଡେ ଆଉ ସଣ୍ଡେ ଥିସି। ଇନ ତ ଜାନିଛନ୍, ଆଇଟିରେ 2 ଦିନ, 2 ଡେଜ୍ ଛୁଟି ଥିସି ନା, 2 ଦିନ ଛୁଟି ଥିସି ବେଲେ ସମସ୍ତେ ନିଜର୍ ଫ୍ୟାମିଲି ସାଙ୍ଗେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି ବୁଲି ଯାଏସନ୍। ଏଇଟା ଆମେ ଏଇଟା ଉତରିଲୁ ପାର୍କିଂ କରି କରି। ଆମେ ଏଇଟା ଗୁଟେ ଅଲଗା ଫ୍ଲୋର୍ରେ ଆସ୍ଲୁ, ଟିକେ ଖାଲି ଥିଲା। ଦେଖୁନ୍, ଏଇଟା ମର୍ଣ୍ଣିଂ ଫିର୍ ଥିଲା। ଆଉ ଆମେ ଯେତେବେଲେ ବାହାରଲୁ ତ ହେତେବେଲେ ପୁରା ସ୍ପେସ୍ ହିଁ ନି ଥାଇ। ଦେଖୁନ୍, ଏଇଟା ପୁରା ଉତରିଲେ ତା ଦୁଷ୍ଟାମିଟା ପୁରା ଷ୍ଟାର୍ଟ ହେଇଯାଏସି, ଦୌଡ଼ା ଦୌଡ଼ି ସବୁ। ଏଇଟା ଦେଖୁନ୍, ମଲ୍ ପହଞ୍ଚି ଗଲୁ ପୁରା। ଆମେ ଏବେ ଯିମୁ, ଲିଫ୍ଟରେ ଇଟା ଯାଉଛୁଁ ଉପର ଫ୍ଲୋର୍କେ, କାଏଁ କି ଏଲିଭେଟର୍ରେ ଯିମୁ ବେଲେ ଫେର୍ ପରିଶାନ କରବା ଶାଶ୍ୱତ ବୋଲି ଲିଫ୍ଟରେ ଡାଇରେକ୍ଟ ପଲେଇ ଯାଉଛୁଁ ମୁଭି ଦେଖି ଯିବାର୍ ଲାଗି। ଏଟା ଆସ୍ଲା ଆମର୍ ଫ୍ଲୋର୍, ଆମେ ଯେନ୍କି ମୁଭି ଦେଖି ଯିମୁ। ହଁ, ତାପରେ ମୁଭି ଦେଖି ଯିବାର୍ ଥିଲା, ତାପରେ ମନେ ପକାଇଲୁ କି ଛୁଆମାନଙ୍କର କିଛି ଖାଇବାଟା ଟିକେ ଧରି ଦେସୁଁ ବୋଲିକରି, ସେନ ସେ ପରିଶାନ କରବା ବୋଲିକରି। ତ ତାର୍ ଲାଗି କାଣା, ହଁ, ଗୁଟେ କାଜୁ ଆଉ ବିସ୍କିଟ୍ ଆଉ ପାଣି ବୋଟଲ୍ କିଣଲୁ। ଏଇଟା ଦେଖୁନ୍, ଆଜ୍ଞା ବିଲିଂ କରି ଯାଉଛନ୍। ତାରେ ବିଲିଂ କରି ସାରିଲା ପରେ ଆମେ ଏଟା ଫେର୍ ବାହାରିଲୁ ଉପର, ମାନେ ଉପର ଫ୍ଲୋର୍କେ ମୁଭି ଦେଖି ଯିବାର୍ ଲାଗି। ଦେଖୁନ୍, ଦୁଇ ଜଣ ଝଗଡ଼ା ଲାଗୁଛନ୍। ସେ ଆକ୍ଚୁଆଲି ସେ ତାକେ ଭଲ୍ ଜିନିଷ୍ ଶିଖଉଥିସି ଏକା, ସେ ସାନ୍ଟା ବୁଝି ନି ପାରେ। ତାର୍ ନ ଝଗଡ଼ା କରବା ବେଲେ ଇ ଫେର୍ ଇରିଟେଟ୍ ହେବା, ସେ ତାକେ ପିଟବା, ହେନ୍ତା ହେସି। ବଦମାସି କରୁଥିସି ବେଲେ ସେ ପଡ଼ିଯିବା ଭାବସି। ଏଇଟା ଦେଖୁନ୍, ମୁଇଁ ନିଜକେ ଟିକେ ଦେଖି ଦଉଛେଁ, ମୁଇଁ କେନ୍ତା ଦିଶୁଛେଁ ବୋଲିକରି ଗ୍ଲାସ୍ରେ ମୁଇଁ ଦିଶୁଛେଁ ବେଲେ, ସଡ଼ନ୍ ଇଆଡ଼େ ଭିଡ଼ିଓ କରୁଥିଲି, ମତେ ଦେଖିଲି ବେଲେ, ଓହୋ, ମୋର୍ ତ ମାନେ ଦିଶୁଛେ ବୋଲିକରି ମୁଇଁ ଟିକେ ଦେଖି ଦଉଥିଲି କେନ୍ତା ଦିଶୁଛେଁ ବୋଲି। ଏଟା ଫେର୍ ଲିଫ୍ଟରେ ଆସ୍ଲୁ, ଏଟା ଉପର ଫ୍ଲୋର୍କେ ଯିବାର୍ ଲାଗି। ଆଉ ଆପଣମାନେ କିଏ କିଏ ମୁଭି ଦେଖିଛନ୍ ଯେ କମେଣ୍ଟରେ କହେବେ। ମୁଭି ତ ଭଲ୍ ଲାଗଲା ମତେ। ଖାସ୍ କରି ଯେନ୍ ଭୂତ ଯେନ୍ ବାହାରିଥିଲା ଗୁଟେ ଲେଡ଼ିଜ୍ଟି, ତାର୍ ନାଁ କାଣା ମନ୍ଦାକିନୀ କି କାଣା ଗୁଟେ ନାଁ ବୋଧେ, ସିଏ ତ ବହୁତ ବଢ଼ିଆ ଆକ୍ଟିଂ କରିଛନ୍, ବହୁତ ବଢ଼ିଆ ଲାଗୁଥିଲା। ଆଉ ଟିକେ ଭାଓଲେନ୍ସ ବେଶୀ ଅଛେ, ଟିକେ ଡରାବନା ଟାଇପ୍ର ସାଉଣ୍ଡ ଲାଗି ଡରିଯିବେ ଟିକେ। ମାନେ ଛୁଆମାନେ ଡରବେ, ଆମେମାନେ ତ ନାଇଁ ଡରୁ କିଛି, ଏନ୍ତା ନାଇଁନ। ବାକି ଛୁଆମାନେ ସାଉଣ୍ଡ ଲାଗି ଡରି ଯାଉଥିଲେ ଟିକେ ଟିକେ। ଏଟା ପୁରା ପହଞ୍ଚିଲୁ, ଆଇନକ୍ସକେ ଯାଇଥିଲୁ ଆମେ ଦେଖି। ଏଟା ଦେଖୁନ୍, ଏଣ୍ଟ୍ରିଟା ଏନ୍ତା ଅଛେ ସିନେମା ହଲ୍। ଏଟା ମାନେ ପହଞ୍ଚିଲୁ ଏଟା। ପୁରା ଫାଇନାଲି ଇଟା ହଲ୍ ଭିତରକେ ଇଟା ମୁଇଁ ଯାଉଛେଁ। ଦେଖ, ମୁଭିଟା ଷ୍ଟାର୍ଟ ହେବାର ଆଗରୁ ଯାଉଛେ। ଏଟା ସିଢ଼ି ମାନେ ଅଛେ, ଯେନ୍ ଲାଇଟିଂ ଅଛେ, ଏଟା ସିଢ଼ି ମାନେ ଅଛେ, ମୁଇଁ ଉପରକେ ଚଢ଼ଲି। ଆଉ ମୁଭି ଦେଖବାର୍ ଲାଗି ଆମର୍ ସିଟ୍ ଖୋଜି କରି ଆମେ ବସ୍ଲୁ। ଏଟା ପୁରା ଏନ୍ତା ଅନ୍ଧେରା ହେଇଥିସି। ଏଟା ଦେଖୁନ୍, ମୁଭି ଷ୍ଟାର୍ଟ ହେଇଗଲା। ମୁଭି ଷ୍ଟାର୍ଟିଂରୁ ଏନ୍ତା ଅଛେ ସବୁ, ବୋଇଲେ ଟିକେ ସ୍ଲାଇଡ୍ ଇଟା ଏନ୍ତା କଲି। ଭିଡ଼ିଓ ତ ପୁରା ଏଲାଉଡ୍ ନାଇଁ ଥାଏ ନା, ମତେ ନାଇଁ ତ ଧରବେ ନ। ଟିକେ ଟିକେ ଦେଖିଦେଲି, ଦେଖୁନ୍। ମୁଭିଟା ଭଲ୍ ଅଛେ। ଦେଖ, ଏଇଟା ଅପରାଜିତା। ଏଟା ସିଟ୍ରେ ଆମେ ବସୁଥିଲୁ ଏଟା ସମସ୍ତେ। ତାପରେ ଯେନ୍ ଇଣ୍ଟରମିସନ୍ ନାଇଁ ହେସି ମଝିରେ ଯେନ୍, ତାପରେ ମାନେ ମଝି ହେଲା ପରେ ଫିର୍ ବନ୍ଦ କରାହେସି ମୁଭିକେ। ତ ହେ ଟାଇମ୍ର ଫେର୍ ଟିକେ ଏଟା ମୁଇଁ ଦେଖିଥିଲି, ମାନେ ସମସ୍ତେ ୱାସରୁମ୍ ଫାସରୁମ୍ ଯିବେ ବୋଲି ବନ୍ଦ କରାହେସି ମଝିରେ। ମାନେ ଯିଏ ଜାଣା ଖାଇବାର୍ ଅଛେ ବେଲେ ବି ଆନିକରି ଖାଏସନ୍। ସେଟା ପପକର୍ନ ଫପକର୍ନ ସବୁ ମିଲସି ବଢ଼ିଆ। ତାପରେ ମୁଭି ଦେଖି ସାରିଲା ପରେ ଲେଟ୍ ହେଇଯାଇଥିଲା ନ, ଆମେ ଏଇଟା ଭୋକା ହେଇଯାଇଥିଲୁ ନ ସମସ୍ତେ। ଆସ୍ଲୁ ଗୁଟେ ରେଷ୍ଟୁରାଣ୍ଟରେ ଖାଇ, ଉଡ଼ୁପି ବୋଲି ଗୁଟେ ରେଷ୍ଟୁରାଣ୍ଟକେ, ଯେନ୍ଟା ଭେଜ୍ ରେଷ୍ଟୁରାଣ୍ଟ। ଆକ୍ଚୁଆଲି ମଲ୍ରୁ ୱାକିଂ ଡିଷ୍ଟାନ୍ସରେ ଥିଲା, ତ ଆମେ ଚାଲିକରି ବି ପଲେଇ ଆସ୍ଲୁ, ଖାଇକରି ଗଲୁ ଆମେ। ଫେର୍ ଖାଇ ସାରିଲା ପରେ ଫେର୍ ଆମେ ମୁଭି ରିଟର୍ନ କଲୁ, ମାନେ ମୁଭି ରିଟର୍ନ କଲୁ, ସରି, ମଲ୍କେ ଗଲୁ। ଏଇଟା ଗଲା ରାସ୍ତାରେ ଦେଖୁନ୍, ଟିକେ ସ୍ଲାଇଡ୍ ରାସ୍ତାରେ ଏଇଟା ମୁଇଁ ଦେଖେଇ ଦଉଛେଁ। ସେଟା ମଲ୍ ଏଇଟା ଦିଶୁଛେ ଦେଖୁନ୍, ରାସ୍ତା ବି ଏଇଟା ଯାଉଛୁଁ ଏଇଟା ଆମେ। ଏଇଟା, ହଁ, ମଲ୍କେ ଏଣ୍ଟ୍ରି କଲୁ ଆମେ। ଆଉ ସେନ ଦେଖଲୁଁ, ବାବୁର ଆକ୍ଚୁଆଲି ସ୍ୱେଟର୍ କିଣବାର୍ ଥିଲା, ସାନ ବାବୁର। ତ ଦେଖଲୁଁ ଯେ ସିଜନ୍ ନି ହେବାର୍ ତେଲ୍ ତ ସ୍ୱେଟର୍ ନି ଆସବାର୍ ବୋଇଲେ ଖୁଜଲୁଁ, ମାନେ ସବୁ ଜାଗା ଗଲୁଁ। ଭେଲ୍ ପେଣ୍ଟାଲୁନ୍କେ ବି ଯଉଁ ମିଲବା ବୋଇଲୁଁ, ସେନ ବି ନାଇଁ ମିଲଲା। ରିଲାଏନ୍ସ, ମ୍ୟାକ୍ସ ସବୁ ଟ୍ରାଏ କଲୁଁ, ନି ଥାଇ, କେହନ ବି ନି ଥାଇ। ତାପରେ ଫେର୍ ଆମେ ପଲାଲୁ। ଏଟା ବାସ୍ ବଡ଼ ବାବୁଟା ତାର୍ ବୁକ୍ ମାନକର୍ ନିକେ ଗଲା, ତାର୍ ବୁକ୍ ଏନ ଅଛେ ଦେଖୁନ୍ ଏଟା। ସେ ଦେଖୁଛେ, ତାର୍ ପସନ୍ଦର କାଣା ବୁକ୍ ଖୋଜୁଥିଲା ସେ, ନି ମିଲଲା ବୋଲୁଥିଲା। ଇଆଡ଼େ ଯେ ବାବୁ ଟ୍ରେନ୍ ବସବାର୍ ଲାଗି ଜିଦି କରୁଥିଲା ମନ, ଆଉ ସେ ସିଆଡ଼େ ଏଟା ବୁକ୍ ତାର୍ କାଣା ମାନେ ଦେଖି ଯାଉଛେ। ଦେଖଲା ନି ପେଲା ବୋଧେ, ଏଟା ଟିକେ ଟିକେ ସବୁ ଦେଖୁଛେ। ଏଟା ଦେଖୁନ୍, ଯେନ୍ ବ୍ଲାକ୍ କଲର୍ ସାର୍ଟ ପିନ୍ଧିଛେ, ଏଟା ବଡ଼ ବାବୁ ଏ। ଆର୍ ପଲେଇ ଆସୁଥିଲା ଆର୍ ଫେର୍ ତାର୍ ବାପାକେ ଭେଟଲା, ସେ ଡାକି ଯାଉଥିଲେ, ଚାଲ୍ ଜଲ୍ଦି ଯାଉଁ ବୋଲିକରି। ତ ଦୁଇ ଜଣ ଏଟା ଭେଟ୍ ପଡ଼ଲେ, ଦେଖୁନ୍, ଯାଉଛନ୍, ଆସୁଛନ୍। ତାପରେ ଏଇଟା ଶାଶ୍ୱତ ବହୁତ ଜିଦି କଲା ବେଲେ ଫେର୍ ଏଇଟା ତାର୍ ଟ୍ରେନ୍ ବସଲା ସେ, ଦେଖୁନ୍। ଭିଡ଼ିଓଟା ଇନ ଏଣ୍ଡ କରିଛେଁ। ଜୟ ଜଗନ୍ନାଥ।